ପାଏନ୍ ପୁରା ମସ୍ତ ଅଛେ। ଆର୍ ଏଥି ଯଦି 2-4 ଦିନ ଗାଧବ ବୋଇଲେ ଗୁରା ହେଇଯିବ। ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। Welcome back to my Sambalpuri new vlog. ଆଉ ଚାଲିଛେ ସକାଲୁ ଜଷ୍ଟ 1 ଘଣ୍ଟା ବି ଶୋଇବାକେ ନି ମିଲେ। ମୁଇଁ ଶୋଇଥିଲି 1 ଘଣ୍ଟା, ବିଚରା ମଧୁ ଗଲା ଆର୍ ଲାତ ମାରିକି ରୁଷି କରା ଜାନଲ କି ନି। ମଜାକ ନି କରବାର୍, ମଜାକ ନି କରବାର୍, ବହୁତ ମଜାକ କରିଦଉଛେ। ବୋଇଲେ କେଁ ବୋଇଲେ ଶୋଇଥିଲି ଟିକେ ବାକି ଜଷ୍ଟ ଦେଖଲ 5 ବଜେ ଶୋଇଲି, ଏଡିଟିଂ କଲି ଭିଡିଓ, 4 ବଜେ ଆସ୍ନୁ ବରାତିରୁ, ତାରପରେ 5 ବଜେ ତକ୍ ଭିଡିଓ ଏଡିଟିଂ କଲି, ତାରପରେ ଶୋଇଲି ବୋଇଲେ 6 ବାଜିକରି 35 ମିନିଟ୍ ଯାକ ଲାତ ମାରିକରି ରୁଷି କରା ଆନିଛେ, ବୁଝଲ? ଏନ୍ତା ଏନ୍ତା କଥା। ଆଉ ଫାଇନାଲି ଏଟା ଗୋଟେ ଜାଗା ଗାଧି ଆସିଛୁଁ ଜଷ୍ଟ। ସେ ନି କହେସି କେଁ ଡାୟଲଗ, "ये तो पानी आपने तो कभी देखा नहीं होगा," ବୋଲସି। "ये तो फेयर एंड लवली है, आपने कभी देखा नहीं होगा," ବୋଲସି। ସତ୍ କଥା କି ନି? ମୁଇଁ ବି କହି ଦେଇଛେଁ ହେଥିର୍ଲାଗି, "ये तो पानी आपने तो कभी देखा नहीं होगा।" ତ ଚାଲ ଆମେ ଗାଧି ଫାଧି କରି ଟିକେ ଫ୍ରେଶ୍ ହେଇଯୁଁ ଆଉ ରେଡି ହେଇଯିମା ମସ୍ତ। ଆଜ୍ ତ ବହୁତ ଲୋକ୍ ବି ହେବେ ନା ହୋ, ଟିକେ ନୂଆ ନୂଆ ଗେଟଅପ୍ ନି ବାହାରବା ବୋଲେ ହେଲେ କ୍ୟାମେରା ଫ୍ୟାମେରା ଫଟୋ ଫଟୋ ଉଠା ବୋଲେ ମଜା ଲାଗ୍ବା କେ। ବିହାଘର କଥା ଜାନିଛ, ଜାନିଛ ନା ଆର୍ କେ ଜାନିଛ କି ନି କହ, ଜାନିଛ ତ ରେଡି ହେବାର୍ ତକ୍ ଦେଖୁଥା। ଦେଖ, ଏନ୍ତା ଭିଉ ଅଛେ ସକାଲୁ, ଏନ୍ତା କିଛି ଭିଉ। ଆରୁ ଇ ବିଚରା ଗାଧୁଛେ ଦେଖ, ଓ ମାଇ ଗଡ୍, ଗାଧୁଛେ ଦେଖୁଛେ। ଇ ବାବୁ ନି ଗାଧେ ଖାଲି। ଗୁରା ହିଁ ज्यादा ଗାଧୁଛେ। ନି ଗାଧେ ହେ। ନି ଗାଧେ, ଦେଖ। ଖୁସି ହେଇକିନା କାମ କରିଦିନ। ପାଏନ୍ ପୁରା ମସ୍ତ ଅଛେ। ଆର୍ ଏଥି ଯଦି 2-4 ଦିନ ଗାଧବ ବୋଇଲେ ଗୁରା ହେଇଯିବ। ମଧୁକେ କଣ୍ଟାକ୍ଟ କର, ଯଦି ଗୁରା ହେବାର ଅଛି ବୋଇଲେ ପଲାବ ଗାଧବ। ସୋ ଗାଇଜ୍, ଗାଧି ପାଧି କରି ମସ୍ତ ନହା ଧୋକେ ଫ୍ରେଶ୍। ହିରୋ ବାବୁ ଆସୁଛେ ନାଇଁ ଫ୍ରେଶ୍, ଆମେ ଏତ୍କି ଫ୍ରେଶ୍ ନା। ବାକି ଇଟା କେନ୍ କେନ୍ ଭିତରେ ଭିତରେ ପେଲେ ଦେଛେ, ମୁଇଁ ନିଜେ ଗାଁ କେ ଆନୁଛେ କି ଇଟା ଖେତ୍ କେ କଭାର କରବାକେ ଯେ ବୁଝି ନି ପାରୁଛେ। ଚାଲ ପୁରା ଡାଇରେକ୍ଟ ବିହାଘର ଦେଖା, ଚାଲ। ଚାଲ, ପୁରା ହିରୋ ବାଗି ହବା, ପୁରା ଲାଇନ୍ ଫାଇନ୍ ମାରବା, ହେତ୍କି ବେଲେ ଦେଖୁଥା। ମାରବୁ ତ ଆଜ୍? ମାରବା ହୋ, ମାରବା, ଚିନ୍ତା ନି, ଦେଖୁଥା। ତ ଗାଇଜ୍, ଆମେ ଗାଧି ପାଧି କରି ମସ୍ତ, କାଣା ଧୁଇ ଧୁଆଇ କରି କାଣା ବୋଲସି? ରେଡି ହେନୁ। ଗାଧି ପାଧି କରି ମସ୍ତ ରେଡି ହେନୁ ନା, ବେଲେ ଭାବି ନ ଘର ପିଲା କନିଆ ଟୁକିଲା, ଆରେ, ତ ଏଟା ପଛବାଟ ଦେଖି ପାରୁଥ ଷ୍ଟେଜ୍, ତମେ ତ କେବେ ଦେଖି ବି ନି ଥିବ। ଏଇଟା ଦେଖୁଛ କେନି, କେନ୍ତା ବଢିଆ ବଢିଆ ଫୁଲ୍ ଲାଗିଛେ, କେଁ ବୋଲଛ ଭଞ୍ଜା? ବେଲେ ଏତ୍କି ସୁନ୍ଦର ପିଲା କେବେ ଦେଖି ନି ଥିବ, ଯଦି ଦେଖିଛ ବେଲେ ବି ନି ଦେଖିଥିବ, ମୋକେ ତ ନି ଲାଗେ ଦେଖିଥିବ ବୋଲି। ଦେଖ କେତେ ସୁନ୍ଦର, କେତେ ସିମ୍ପଲ୍। ଆର୍ ଏନ୍ତା ଭାବ ବେଲେ ପାଞ୍ଚ ସାତଟା ଗର୍ଲଫ୍ରେଣ୍ଡ ସେଟିଂ ହେଇପାରବେ, ଲେକିନ୍ ନି ନା ହୋ। ଆର୍ ଯା ସେ ଯଦି ଖାଲି ଖୁଲା ଅଛ ବୋଲେ ଆପ୍ଲାଏ କରିଦେଇଥିବ ଆମର ମଧୁ ଲାଗି, ମଜା ନି କରବାର୍। ବହୁତ ଦୁଃଖର କଥା। ଏନ୍ତି ନି ଭାବ, ବହୁତ ବଢିଆ ଲୋକ୍ ଏ। ଆମେ ଜାନିଛୁ ନା ଅଲରେଡି। ଆଉ ବିହାଘର ଖାନା ଖାବାକେ ଯାସି। ଏତ୍କି ବଢିଆ ଲୋକ୍ ଏ। ତାର ମାନେ ଭୁକା ଭାବି ପାର। ତ ମସ୍ତ ଗାଧି ପାଧି କରି ଆସିକରି ରେଡି। ଆଉ ଦେଖୁଛ, ଚାଲ ଏବେ ଷ୍ଟାର୍ଟ ହେବା। ଷ୍ଟେଜରେ ଅଛୁ ଆମେ, ଷ୍ଟେଜ ପ୍ରୋଗ୍ରାମ। ଆଉ ଆଜି ଷ୍ଟେଜ ପ୍ରୋଗ୍ରାମ ଅଛି, ଡେ ପ୍ରୋଗ୍ରାମ ନି କେଁ। ବରପିଲା କନିଆ ଟୁକେଲ୍ କେନେ ଗଲେ, ମୁଇଁ ଇଛନ୍ ତକ୍ ନି ଦେଖବାର୍। ବେଲେ ସକାଲ 4 ବଜେ ଉନକେ ଛାଡ଼ି ଦେନୁ କେନେ, ଯେତେବେଲେ ସୁଟିଂ କରି ସାରଲି, ଏତ୍କି ବେଲେ ମୁଇଁ ନି ଦେଖବାର୍। ମୋର୍ ଝୁମରାକେ ଦେଖୁଛେଁ ମୁଇଁ ଖାଲି। କେତେବେଲେ ଖଟ୍ ପାରି ଦେତେ, ବାସ୍ ଏନ୍ ଖେମି, ଖଟ୍ ପାରି ଦି ଶୁଇମି, ଖଟ୍ ଗୁଟେ ପାରି ଦେଲେ କି ନି ଏତ୍କି ଝୁମରା ପଡ଼ତା। ଡଲା ଡଲା ଝୁମରା ଆସୁଛି। କେନ୍ତା ଲାଗୁଛେ? ଭଲ୍ ଲାଗୁଛେ କେଁ? ଏ ବୋ, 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 ମୁଇଁ କିଛି ନି। ଇ ପାକିସ୍ତାନର ଭାରତ ବି ମାର ଲାଗଲା କିଆ ହଉଛେ ତ ମାନେ। ଦେଖୁଛ, ଷ୍ଟେଜ ଦେଖ। ଚାଲ ସିନେମେଟିକରେ ଟିକେ ଦେଖେଇ ଦେସି, ତାପରେ ତ ସୁଟିଂ କାମ ଲାଗଲା ପରେ ଦେଖାମି, ଦେଖାମି। ଚାଲ। ଏ ବାବୁ ରଜାର ପିଲା ଏବେ ବସିଛୁ, ମୁଇଁ ବର ପିଲା ଲେଖନ୍, ଏଇଟା ମନେ ମଙ୍ଗେଛେ, ତୁଇ ଗୁଟେ କେଁ କରି ବସିଛୁ କହ। ଏଇ ଇତନା, ତ ଗାଇଜ୍, ଏଇଟା ଭିଡିଓ ବନଉଥିଲା, ଲେକିନ୍ ତାପରେ ଡିଷ୍ଟର୍ବ ହେଇଗଲା। ଡିଷ୍ଟର୍ବ ହେଇଗଲା। ଚଲ ବା, ଖୁବ୍ ଖୁସି ହେଇଗଲ ନା। ଲୋକ୍ ଦେଖିଲେ ବେଶୀ ଖୁସି ହେଇଯିବେ। ଏତ୍କି ବି ଯଦି କେନ୍ ମନ ଦୁଃଖ ଥି ସାର୍ଟ ଫାର୍ଟ ଧୋକା ଧୋକି ଖିଚେ, ଏତ୍କି ଖୁସି ହେଇଗଲା ବେଲେ ତମକେ ଆସିକରି ପିଟି ଦେବା। ରାଜା ପିଲା ଭାଇ ବସିଛି, ପିଲା ଦେଖି ପାରୁଥିବ, ଲେକିନ୍ କନିଆ ଟୁକେଲ୍ ନି ମିଲଲା, ଏଥିର୍ ଲାଗି ଏନ୍ତା ହଉଛନ୍। କନିଆ ଟୁକେଲ୍ ଗୁଟେ ଖୋଜି ଦେବ ୟୁଟ୍ୟୁବ ଫ୍ୟାମିଲି ବାଲେ। କନିଆ ଟୁକେଲ୍ କେନ୍ତା ରାଇଟା ମୁଇଁ ତ ନି ଦେଖବାର୍। ଟୁକେଲ୍ ଗୁଟେ ଖୋଜି ଦେବ ବେଲେ ଖୋଜି ବି ଦେତେ। କି ଦେଖେ ତ କନିଆ ଟୁକେଲ୍ ଗୁଟେ ଖୋଜି ଦେବ ବେଲେ କେନ୍ କନିଆ ଟୁକେଲ୍, କାର କନିଆ ଟୁକେଲ୍ ଖୋଜିବା କହ? ଭିଡିଓ ଦିଦି ଖୋଜି ବୁଡ଼େ ଦେବା ଗାଇଜ୍। ଚାଲିଛେ, ମौज ମସ୍ତି ଚାଲିଛେ ଆମର ହେଲା। ଆଗକେ ଦେଖବ କେନ୍ତା ଲୋକ୍ ଆସବେ, କେନ୍ତା କେନ୍ତା ଲୋକ୍, ଲୋକ୍ ତ ଲୋକ୍ ଆର୍ କେଁ, ମାନେ ପିଲା ମାନେ ତ ହେବେ, କେନ୍ତା ଲୋକ୍ ହେବେ, ତମେ ବେଡ଼ା ଲୋକ୍ ମାନେ। ଏତ୍କି ତ ନା। क्या बात है। ହାତେ ଧର ନା, ହାତେ ଧର ନା। ଏ ହୋ, ଖାବା ଲୋ ମାଗ ପ୍ରଭୁ। ସବସ୍କ୍ରାଇବର ମାନେ ଖୁଆଉଛନ୍। ଖାବା ଲୋ କଥା ବାର୍ତ୍ତା। ଓ ହିରୋ ମାନେ। ଘିଚ ହୋ, ମାଂସ ଘିଚ। ମସ୍ତ ଚାଲିଛେ ଭୋଜି ଦେଖ। ଆଉ ଖେଇ ଖେଇ ଲୋକ୍ ବି ଉଠୁଛନ୍, ମୁଇଁ ସବସ୍କ୍ରାଇବର ଅଛେ। ହାଇ ଗାଇସ୍, କ୍ୟା ଖବର? ଆମେ ବି ଖାତୁ ଶିକା ଶାଗନି ନା। ସରି ଯାଇଛେ କେଁ? ସରି ଯାଇଛେ। ତମରଟା ପୁରିଛେ। ଆଜ୍ଞା ମାନେ ଖାଇବ କା ଶିକା? ଏ କ୍ୟା ଶିକାର ଯେ ମୁଇଁ ବି ଜାନେ। ବ୍ଲାଙ୍କେଟ୍ କେ ଦେଖୁଛ କି ନି? ଆଠୁ ଗୁତେ କର ଉଡଉଛ ତା ଯାଏ। ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ ଯେ। ଆର୍ ଟିକେ ହେଲେ ଭଲ୍ ଲାଗତା ନି କେଁ? ଖାଇବ ବୋଲେ ଦେଖ ଚିଙ୍ଗଲା। ଏଇ ବାଟ ଖାଲି ପଡି ଯାଉଛେ ଟିକେ। ଖାଲି ପଡି ଯାଉଛେ। ଟିକେ ହେତା ବୋଲେ ଭଲ୍ ଲାଗତା ନି କେଁ? ସବୁ ଉଠି ବସି ଆମେ ଦେଖୁଛୁ ତମର। ଯାହା ବି ହଉ, ଧନ୍ୟବାଦ, thank you. ବଡ଼ କଥା। ଆଉ ତାକର ବି ଚ୍ୟାନେଲ୍ ଅଛେ ଜାନିଛ, ଭ୍ୟାଙ୍କେଟ୍ ବ୍ଲଗ୍। ଭ୍ୟାଙ୍କେଟ୍ କିଙ୍ଗ ବ୍ଲଗ୍। ଭ୍ୟାଙ୍କେଟ୍ କିଙ୍ଗ କରିଦେଲ ଏବେ। ଭ୍ୟାଙ୍କେଟ୍ କିଙ୍ଗ ବ୍ଲଗ୍ ଯିବ, ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ ଦବେଇ ଦବ। ଦେଖୁଛ ନି, ସେମାନେ ବି ବ୍ଲଗିଂ କରୁଛନ୍। ଚାଲ। ଘିଚ, ଘିଚ। ବନେ ଯାଉଛେ ତ? କ୍ୟା ବୋଲଛ? ଭଲ୍ ତ? ସାଧା ହେ? ଆର୍ କେନ୍ସି? ଆମର ଦେବେନ୍ଦ୍ର ଏଛେନ୍ ଆସୁଛେ, ଦେଖୁଛ ନି। କ୍ୟା କରୁଥିଲ ହୋ? ହଁ। ପ୍ରୋଗ୍ରାମ ଜିତିଲା, ଏଛେନ୍ ଆସୁଛେ। ଯାହା ବି ହଉ, ଖୁସି ଲାଗଲା। ପାଖର ଗାଁକେ ଆସିକରି ମିଟ୍ ଅପ୍ କଲା। ଖାଇବାର ଟାଇମ୍ ହେଇଗଲା ଦେଖ। ଆଉ ଅଲରେଡ଼ି 3:30। ମତେ ଖେଇ ଲାଗୁଛେ। ଦେବେନ୍ଦ୍ର କବି, ଦେଖୁଛ କି ନି? କବି, ଯୁବା କବି। ପୁରା ଘିଚି କରି ଆଁଠୁ କୁଦେ କରି ଦୁଇ ଦଲା ଭାତ ଖେଚି ଦେମି ବୋଲଛେ ଆଜ୍। ହେନ୍ତେ ବି ପୋଡ଼ ଘର କେନ୍ଟା ଏନୁ? ବିହା ହେ। ପୋଡ଼ ଘର କେନ୍ଟା ଏତି? ସକାଳୁ କିଛି ନି ଖାଇଥିଲୁ, ପ୍ରୋଗ୍ରାମ ଜିତିନି। ଏତି ଠିକ୍ କଲା ନା, ଜାନିକରି ବିହା ଘର ଢୁକେଛେଁ। ବୁଝଲ କି ନି? ମାନେ ମଧୁ ଘିଚି କରି ନଉଛେ, ଦେଖୁଛ ନି? ଓଡ଼ା, ଓଡ଼ା। ପୁରା ଖାଲି, ଖାଲି। ସମୟ ଦେଖ, ଗୁଡ୍ ଇଭିନିଂ। ଆଉ ମୁଇଁ ଚାଲିନ ଘର ଅଲରେଡ଼ି। ଦେଖ, ଟାଇମ୍ ଦେଖ ଭାଇ, କେନ୍ତା ମସ୍ତ। ତ ଗାଇସ୍, ଫାଇନାଲି ଆସନ୍, I am in the back our village. ବୋଇଲେ ମୁଇଁ ଆମର୍ ଗାଁକେ ଫିରୁଛେ ନା, ହେଲା। ଚାଲ, ଆଉ ସୂର୍ଯ୍ୟ ତ ଅସ୍ତ ହଉଛେ, ଦେଖ କେତେ ମସ୍ତ ସନସେଟ୍ ଅଛେ। ଚାଲ, ଘର ଯିମା, ଘରେ ବ୍ଲଗ୍ ଟା ଏଣ୍ଡ କର୍ମା, ଯେତେ ବାଜୁ, ଚାଲ। ତ ଗାଇଜ୍, ଫାଇନାଲି ମୁଇଁ ଆସିଗଲି ଘରକେ। ଆଉ ଏନ୍ତା ହେଇଥିଲା ଆଜିର୍ ବ୍ଲଗ୍ଟା। ଯେନ୍କୁ ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ଯଦି ପହଲା କରିଛେ, ଚ୍ୟାନେଲ୍ ସବସ୍କ୍ରାଇବ୍। ଆଉ ସୁଟିଂ କାମ ତ ଷ୍ଟାର୍ଟ ହେଇଗଲା। ଯେନ୍କୁ କ୍ୟାମେରା ଦରକାର, ଡିସ୍କ୍ରିପ୍ସନ୍ରେ ନମ୍ବର ଅଛି। ୱେଡ଼ିଂ ଫଟୋଗ୍ରାଫି, ମାନେ ଫର୍ ୱେଡ଼ିଂ ସବୁ ସୁଟ୍, ଯେତେ ବି ଜାଣା ଦରକାର, କଣ୍ଟାକ୍ଟ କରିପାର। ଆଉ ଯେନ୍କୁ ଭିଡ଼ିଓ ଭଲ୍ ଲାଗଲା, ଆଜିର୍ ଭିଡ଼ିଓ ତ ଭଲ୍ ଲାଗିଥିବା ଏକା, କାଲି ଭିଡ଼ିଓ ତ ବହୁତ ବଢ଼ିଆ ସପୋର୍ଟ ଦେଛ। ଏନ୍ତା ଏକେ ପ୍ୟାର ସପୋର୍ଟ ତ ବହୁତ ବଢ଼ିଆ ବଢ଼ିଆ ବ୍ଲଗ୍ ମାନେ ଆସବା, ମସ୍ତ ମସ୍ତ ଜବରଦସ୍ତ। ମିଲମା ଚାଲ ନେକ୍ସଟ ଭିଡ଼ିଓରେ, ତବ ତକ thank you so much for watching, love you, ଜୟ ମା ସମଲେଇ।